ବେଦ, ଶାସ୍ତ୍ର, ପୁରାଣ, ଭାଗବତ, ଧର୍ମଗ୍ରନ୍ଥ, ଇତିହାସ। ହିନ୍ଦୁ ଧର୍ମ, ଭାରତର ସବୁନୁ ଶ୍ରେଷ୍ଠ ଧର୍ମ ହିନ୍ଦୁ ଧର୍ମ। ଆର୍ ହିନ୍ଦୁ ଧର୍ମର ବର୍ତ୍ତମାନ ଗୁଟେ ଏନ୍ତା ପରିସ୍ଥିତି ସୃଷ୍ଟି ହେଇଛେ ଯେ ଲୋକ କହୁଛନ୍ ଇ ଦେଶରେ ହିନ୍ଦୁ ଧର୍ମ ଲାଗୁ ହେବାର କଥା, ହିନ୍ଦୁ ଧର୍ମର ଅନୁସାରେ ଦେଶ ଚଲବାର କଥା। ଯେହେତୁ ଦେଶଟା ଇଂରେଜମାନଙ୍କରନୁ ସ୍ୱାଧୀନ ହେଲା ପରେ ସମ୍ବିଧାନ ଅନୁସାରେ ଚଲୁଛେ, ଆଉ ସମ୍ବିଧାନଟା ଧର୍ମ ନିରପେକ୍ଷ ଏ। ସେଥି ସବୁ ଧର୍ମର ଲୋକମାନଙ୍କୁ ସମାନ ଅଧିକାର ଦିଆହେଇଛେ। କିନ୍ତୁ ହିନ୍ଦୁ ଧର୍ମର ଯେନ୍ମାନେ ପୁରୋଧା ଅଛନ୍, ଠିକାଦାର, ସେମାନେ କହୁଛନ୍ ଯେ ହିନ୍ଦୁ ଧର୍ମର ଅନୁସାରେ ଦେଶ ଚଲବାର କଥା, ଆଉ ହିନ୍ଦୁ ଦେଶ ହେବାର କଥା, ହିନ୍ଦୁ ରାଷ୍ଟ୍ର ହେବାର କଥା। ତ ଆଜି ମୋର୍ ଅନୁସନ୍ଧାନ ଭିତରେ ଗୁଟେ ଏନ୍ତା ବିଷୟଟେ ମୁଇଁ ପାଇଛେଁ, ଯେନ୍ଟା କି ହିନ୍ଦୁ ଆଉ ବ୍ରାହ୍ମଣର ନାଁ ଶୁନଲେ ଆପଣକୁ ଘୃଣା ଲାଗ୍ବା। କଥାଟା ସତ୍ ଏ, ଆଉ ସତ୍ କଥା ଶୁନବାର୍କେ ପିତା ଲାଗ୍ସି। ସତ୍ଟା ଗୁଟେ ଏନ୍ତା ଜିନିଷ୍ ଏ ସଂସାରର ଯେ ସେଟାକେ ଆଭାସ କରବାରଟା, ଅନୁଭବ କରବାରଟା ବି ମୃତ୍ୟୁଦାୟକ କଷ୍ଟ ଦେସି। ହେଥିର୍ଲାଗି ସତ୍କେ କେହି ଶୁନବାର୍କେ ନାଇଁ ଚାହନ୍, ଆଉ ସତ୍କେ କେହି କେଭେ ଧାରଣ ନାଇଁ କରନ୍, ଆଉ ସତେ କେହି ନାଇଁ ଚଲନ୍। କିନ୍ତୁ ଆଜି ଶୁନବାର୍କେ ପଡ଼ବା, ଭିଡିଓକେ ଆରମ୍ଭନୁ ଶେଷ ତକ୍ ଆପଣକୁ ଦେଖବାର୍କେ ପଡ଼ବା। ବିଷୟ ବହୁତ ମୁସ୍କିଲ କଥା ଏ। କଥାଟା ଯେତେବେଲେ ବୁଝବେ, ଆପଣ ଆଶ୍ଚର୍ଯ୍ୟଚକିତ ହେଇଯିବେ, ଆପଣକୁ ବିସ୍ମୟ ଲାଗ୍ବା। ମୁଇଁ କାଏଁଥିର୍ ଲାଗି ଏତ୍କି ଲମ୍ବା ନେଉଛେଁ କଥାକେ, ସେଟା ବି ଭାବୁଥିବେ। ଆଉ ଇଟା ବି ଭାବୁଥିବେ ଯେ ଇଏ କାଏଁ ହେଲା ଯେ ହିନ୍ଦୁ ଧର୍ମର ଏତେ ବଦନାମ କରୁଛେ। ସେ କଥା ଯେନ୍ଟା ମୁଇଁ କହୁଛେଁ, ଇଟା ମୁଇଁ ନାଇଁ କହେବାର୍, ଇଟା ଶାସ୍ତ୍ର କହୁଛେ। ଆଉ ସେ ଶାସ୍ତ୍ରକେ ବନାନେ ବାଲା ହିନ୍ଦୁ ଏ, ଆଉ ସେ ଶାସ୍ତ୍ରର ପୁରୋଧା ପୁରୋହିତ ଏ, ଆଉ ଶାସ୍ତ୍ରକେ ଲେଖନେ ବାଲା, ଆଉ ସେ ବିଧି ବ୍ୟବସ୍ଥାକେ ଇ ଦେଶରେ ଚଲାନେ ବାଲା, ଆଉ ସେ ବିଧିରେ ଲୋକଙ୍କୁ ଚଲାନେ ବାଲା, ସେ ପରମ୍ପରା ସଂସ୍କୃତିରେ ଚଲାନେ ବାଲା ସେଟା ବ୍ରାହ୍ମଣ ଏ। ଆଉ ବ୍ରାହ୍ମଣ ହିନ୍ଦୁମାନଙ୍କର ପୁରୋଧା ପୁରୋହିତ ଏ, ଆଉ ସେ ସମାଜର ଶ୍ରେଷ୍ଠ ଏ। ଇଟା ବି ଶାସ୍ତ୍ର ହିଁ କହେସି, ମୁଇଁ ନାଇଁ କହେଁ। ତ ମୁଇଁ ଆଜି ଆପଣକୁ ଏନ୍ତା ପ୍ରମାଣ ଦେଖାମି, ଯେନ୍ଟାକେ ଦେଖିକରି ଆପଣ ଆଶ୍ଚର୍ଯ୍ୟ ହେବେ। ଏନ୍ତା ଗୁଟେ କଥା, ଏନ୍ତା ଗୁଟେ ପରିସ୍ଥିତି, ଯେନ୍ ପରିସ୍ଥିତିଟା ଇତିହାସରେ ସରିଯାଇଥିଲା, ସେ ପରିସ୍ଥିତି ବର୍ତ୍ତମାନରେ ବି ଦେଖାଯାଉଛି। ଯେନ୍ ପରିସ୍ଥିତିଟା ବିଲକୁଲ ନାଇଁ ହେବାର୍ ଥିଲା, ଯେନ୍ଟା କେହି ଭାବି ନାଇଁ ଥିବେ, ସେ କଥାଟା ଧର୍ମ ଅନୁସାରେ ପାଲନ କରାଯାଉଛି। ଧର୍ମ କହିକରି ସେ ତାକେ ପରମ୍ପରା ବନେଇକରି, ସଂସ୍କୃତି ବନେଇକରି ସେ ତାର୍ ପାଲନ କରାଯାଉଛି। ଗୁଟେ ଜୀବକେ ଯଦି ଟିକେ କଷ୍ଟ ହେଲା, ହେଲେ ଆମେ କହେସୁଁ ଯେ ପାପ୍ ହେଇଗଲା, ମୋର୍ ଭୁଲ୍ ହେଇଗଲା। କିନ୍ତୁ ଜଣେକେ ଯଦି ଜୀବନରୁ ଶେଷ କରି ଦିଆଯାଏ, ସେଟା ପାପ୍ ଆଏ କି ଧର୍ମ ଆଏ? ଇ ପ୍ରଶ୍ନଟା ସମସ୍ତେ ପଚରାବେ। ହେଥିର୍ଲାଗି ଭିଡିଓକେ ଲାଷ୍ଟ ତକ୍ ଦେଖବେ, ହେଲେ ଆପଣ ସବୁ ବୁଝିପାରବେ। ପରମ ଶାସ୍ତ୍ର ଭାଗବତ ଅଭ୍ୟାସ କରୁଥିବ ନିତ୍ୟ। ଆଉ ସେ ଭାଗବତ ଶାସ୍ତ୍ରରେ ମତେ ମିଲଲା ଗୁଟେ ଏନ୍ତା କାହାଣୀ, ଏନ୍ତା କଥା, ଯେନ୍ଟାକେ ପଢ଼ିକରି ମୁଇଁ ନିଜେ ବିସ୍ମୟ ହେଇଯାଇଛେଁ, ବିସ୍ମିତ ହେଇଯାଇଛେଁ। ଏନ୍ତା ହିସାବର ଗୁଟେ କଥା। ସେ କଥାଟା ଆଜି ମୁଇଁ ଆପଣକୁ ବୁଝାମି। ନାରୀଙ୍କ ପ୍ରତି ଅମାନବୀୟ ଅତ୍ୟାଚାର ଭାଗବତରେ ଲେଖା ହେଇଛେ। ଆଉ ସେଟା ଅନ୍ୟ କାହାରି କ୍ୟାରେକ୍ଟରରେ, ଚରିତ୍ରରେ ଲେଖା ନାଇଁ ହୋଇ, କେନ୍ସି ରଜା ମହାରାଜା କି କେନ ଅଲଗା ସାଧାରଣ ବ୍ୟକ୍ତିତ୍ୱର, ଯାହାକେ ସାକ୍ଷାତ ଶ୍ରୀକୃଷ୍ଣ ଭଗବାନ ବୋଲିକରି କୁହାଯାଉଛେ, ତାଙ୍କର୍ ରାଣୀ, ତାଙ୍କର୍ ମା, ତାଙ୍କର୍ ସାଙ୍ଗେ ସେ ଅମାନବୀୟ ଅତ୍ୟାଚାର ହେଇଛେ। ସେଟା କାଣା ଆଏ ବୋଲିକରି ଭାବୁଥିବେ। ସେଟା ହଉଛେ ସତୀଦାହ ପ୍ରଥା। ପୁରାଣରେ ଲେଖା ହେଇଛେ, ଓଡ଼ିଆ ଭାଗବତରେ, ସତୀଦାହ ପ୍ରଥା। ଶ୍ରୀକୃଷ୍ଣ ତାଙ୍କର୍ ଯେତିକି ସ୍ୱଧର୍ମିଣୀ ଥିଲେ ବା ପତ୍ନୀ, ସ୍ତ୍ରୀ ଥିଲେ, ଆଉ କେତେଟା ଥିଲେ? ଆପଣମାନଙ୍କୁ ବତଉଛେଁ। ଶ୍ରୀକୃଷ୍ଣ ତାଙ୍କର୍ 16,108 ପତ୍ନୀ ଥିଲେ, ସ୍ତ୍ରୀ ଥିଲେ। କିଛି ଲୋକ କହେସନ୍ ଯେ ଆଠଟା ଥିଲେ ଆଉ ବାକିଟା ତାକର୍ ନୁହନ୍ ବୋଲିକରି। କିନ୍ତୁ ଇ କଥାଟା ଭୁଲ୍ ଆଏ। ତାକର୍ 16,108 ଥିଲେ, ଆଉ ତାର୍ ପ୍ରମାଣ ଭାଗବତ ଦେସି, ଆଉ ତାର୍ ପ୍ରମାଣ ଇଟା ଏ ଯେ ସେମାନକର୍ ପ୍ରତି ସ୍ତ୍ରୀର 11ଟା ଲେଖା ଛୁଆ ଜନ୍ମ ହେଇଥିଲେ। ଆଉ ସେ 11ଟା ଲେଖା ଛୁଆକେ ଯଦି 16,108ରେ ଆପଣ ଗୁଣନ କରିଦେବେ, ଯେ 16,108 ଜଣ ସ୍ତ୍ରୀ, 11ଟା ଲେଖା ପ୍ରତି ସ୍ତ୍ରୀ ଯଦି ଛୁଆ ଜନ୍ମ କରବେ, ହେଲେ କେତେଟା ହେବା? ସେଟା ଶ୍ରୀକୃଷ୍ଣଙ୍କର ବଂଶ ଆଏ, ଆଉ ସେଟାକେ ଯାଦବ କୁଳ ବୋଲିକରି କୁହାଯାଏସି। ସେ ଯାଦବ କୁଳର ସଂଖ୍ୟା ହେଲା 1,77,188। 1,77,188ଟା ପୁତ୍ର। ତ ତାଙ୍କର୍ ଅଷ୍ଟ ପାଟରାଣୀ ଯେନ୍ ଥିଲେ, ତାଙ୍କର୍ ଅଷ୍ଟ ପାଟରାଣୀ ତାଙ୍କର୍ ନାଁ ବତେଇ ଦଉଛେଁ। ରୁକ୍ମିଣୀ, ଜାମ୍ବବତୀ, ସତ୍ୟଭାମା, କାଲିନ୍ଦୀ, ମିତ୍ରବିନ୍ଦା, ସତ୍ୟା, ଭଦ୍ରା, ଲକ୍ଷ୍ମଣା। ରୁକ୍ମିଣୀ, ଜାମ୍ବବତୀ, ସତ୍ୟଭାମା, କାଲିନ୍ଦୀ, ମିତ୍ରବିନ୍ଦା, ସତ୍ୟା, ଭଦ୍ରା, ଲକ୍ଷ୍ମଣା। ଇଟା ତାଙ୍କର୍ ଅଷ୍ଟ ପାଟରାଣୀ। ଆଉ 16,100 ଯେନ୍ ଥିଲେ, ସେଟା ଷ୍ଟେପନି ବାଲା। କିନ୍ତୁ ଛୁଆ ଜନ୍ମ ହେଇଛନ୍ ବରାବର, ସମସ୍ତଙ୍କୁ 11 11ଟା। ଇଟା ପୁରାଣ କହୁଛେ, ଭାଗବତ ମହାପୁରାଣ ଜଗନ୍ନାଥ ଦାସ ବାଲା। ତାପରେ ତାଙ୍କର୍ ମା ବାପା କିଏ ଥିଲେ? ଦେବକୀ, ବସୁଦେବ। ଦେବକୀ ବସୁଦେବ ଯେନ୍ ତାଙ୍କର୍ ମା ବାପା ଥିଲେ, ସେ ବସୁଦେବଙ୍କର ବି ଅନେକ ସ୍ତ୍ରୀ ଥିଲେ, ଅନେକ ସ୍ତ୍ରୀ। ତାଙ୍କର୍ ଭିତରୁ କିଛିଟା ସ୍ତ୍ରୀ ବା ପତ୍ନୀ, ତାଙ୍କର୍ ନାଁ ମୁଇଁ ଆପଣଙ୍କୁ ବତଉଛେଁ। ବସୁଦେବଙ୍କର ତାଙ୍କ ସ୍ତ୍ରୀମାନଙ୍କର ନାଁ ହଉଛେ ରୋହିଣୀ, ପୌରବୀ, ମଦିରା, କୌଶଲ୍ୟା, ରୋଚନା, ଇଳା, ଧୃତବେଦା, ଶାନ୍ତିଦେବା, ଉପଦେବା, ଶ୍ରୀଦେବା, ଦେବରକ୍ଷିତା, ସହଦେବା, ଦେବକୀ। ଇ ପ୍ରକାର ତାଙ୍କର ଅନେକ ସ୍ତ୍ରୀ ଥିଲେ। ତ ବସୁଦେବଙ୍କର ସ୍ତ୍ରୀ ଆଉ କୃଷ୍ଣଙ୍କର ସ୍ତ୍ରୀ, ତାର୍ ପରେ କୃଷ୍ଣଙ୍କର ପୁତ୍ରମାନଙ୍କର ସ୍ତ୍ରୀ ଆଉ ତାଙ୍କର ନାତିମାନଙ୍କର ସ୍ତ୍ରୀ। କାଏଁଥିର୍ ଲାଗି ବେଲେ, ଯେତେବେଲେ ସେ ଘଟଣାଟା ହେଇଛେ, ସେ ସମୟରେ କୃଷ୍ଣଙ୍କର ନାତିମାନେ ବି ବିହା ହେଇସାରିଥିଲେନ। ତ କୃଷ୍ଣଙ୍କର ସ୍ତ୍ରୀ, କୃଷ୍ଣଙ୍କର ପୁତ୍ରମାନଙ୍କର ସ୍ତ୍ରୀ, ତାଙ୍କର ନାତିମାନଙ୍କର ସ୍ତ୍ରୀ, ବସୁଦେବଙ୍କର ସ୍ତ୍ରୀ, ଏନ୍ତା କରି ଯାଦବ କୁଳର ଯେତ୍କି ନାରୀ ଥିଲେ, ଦ୍ୱାରିକା ନଗରୀରେ ଯେତିକି ନାରୀ ଥିଲେ, ଯେତେବେଲେ କୃଷ୍ଣ ବଳରାମ ମରି ଯାଉଛନ୍, ଠିକ୍ ଶୁନିଛନ୍, ଭୁଲ୍ ନାଇଁ କହେବାର୍। ଭାଗବତକେ ଆପଣ ଲାଷ୍ଟ ତକ୍ ପଢ଼ବେ, ଶେଷ ହେବାର୍ ତକ୍ ଗୁଟେ ଗୁଟେ ପେଜ୍, ଗୁଟେ ଗୁଟେ ପୃଷ୍ଠା ପଢ଼ବେ, ଆଉ ଭଲ୍ କରି ବୁଝବେ। ଡାଇରେକ୍ଟ ଲେଖା ହେଇଛେ ଯେ ଯେତେବେଲେ କୃଷ୍ଣ ଆଉ ବଳରାମ ମରି ଯାଏସନ୍, କାଏଁ ହେଲା ଯେ ମରସନ୍ ସେଟା ବି ବତେଇ ଦଉଛେଁ, ସେଟା ବି ଜାନବାର୍ ଜରୁରୀ ଏ। ଜଣେ ବ୍ରାହ୍ମଣର ଶାପ ଲାଗିଥିଲା, ଅଭିଶାପ, ଯେ ଯାଦବ କୁଲଟା ଲୌହ ମୁସଲ ଦ୍ୱାରା ବିନାଶ ହେଇଯିବା। ସେ ଅଭିଶାପର ଫଳରେ ଯାଦବ ମଧ୍ୟରେ ଗଣ୍ଡଗୋଳ ସୃଷ୍ଟି ହେଲା, ଆଉ ସବୁ ଯାଦବମାନେ ନିଜର୍ ନିଜର୍ ଭିତରେ ଯୁଦ୍ଧ କରି କରି ନିଜେ ମରାମରି ହେଇକରି ମରିଗଲେ। ତାର୍ ଭିତରୁ ବଳରାମ ଆଉ ଶ୍ରୀକୃଷ୍ଣ, ସେ ଦୁଇ ଜଣ ବି ମରିଗଲେ। ଶାସ୍ତ୍ରରେ ମୋକ୍ଷ ବୋଲିକରି ଲେଖା ହେସି, ଯୋଗ ବଳରେ ସେ ନିଜର୍ ଜୀବନ ଛାଡ଼ଲେ ବୋଲିକରି ଲେଖା ହେସି, ତ ସେଟାକେ ଆମେ ମରିଗଲେ ବୋଲିକରି ହିଁ କହେମା। ଯେ ସଂସାରରୁ ପଲେଇ ଯାଏସି, ସଂସାରରୁ ଶରୀର ତ୍ୟାଗ ହେଇଗଲା, ତ ସେଟାକେ ଆମେ ମୃତ୍ୟୁ ହିଁ କହେସୁଁ, ଆଉ ସେଟାକେ ମରିଗଲେ ବୋଲିକରି ହିଁ କହେସୁଁ। ତ ଆପଣ ଯେନ୍ ଶବ୍ଦ ବି କହେଲେ ବି ଅର୍ଥଟା ହେଇଟା ହିଁ ଆଏ। ତ ସେଥିର୍ ଲାଗି ମୁଇଁ ବେଶୀ ଇଆଡ଼୍ ସିଆଡ଼୍ ଶବ୍ଦ ନାଇଁ କହେବାର୍, ଡାଇରେକ୍ଟ ମରିଗଲେ କହେଲେ ସଠିକ୍ ଶବ୍ଦ ହେବା, ସେ ହିସାବେ କହୁଛେଁ। ଯାଦବ ବଳ ନାଶ କଥା ରାମ ଗୋବିନ୍ଦଙ୍କ ବ୍ୟବସ୍ଥା। ଦାରୁକ ମୁଖୁଁ ତାହା ଶୁଣି କୃଷ୍ଣର ଯେତେକ ତରୁଣୀ ଶୋକେ ହୋଇଲେ ମୂର୍ଚ୍ଛିତ, ଧରଣୀ ପଡ଼ି ମୋହଗତ। ସକଳେ ମିଳି ଏକ ସ୍ଥାନେ ରୋଦନ କରି ଉଚ୍ଚସ୍ୱନେ, ଶିରେ ବଦନେ କର ତାଡ଼ି କାନ୍ଦନ୍ତି ମହୀତଳେ ପଡ଼ି। ରାମ ଗୋବିନ୍ଦ ତନୁ ତ୍ୟାଗେ ପ୍ରାଣକେ ଧରେ ହୃଦ ଭାଗେ। ଦେବକୀ ରୋହିଣୀର କୋଳେ ହା ହା ଗୋବିନ୍ଦ ବୋଲି ଭାଳେ। ପଡ଼ି ଛାଡ଼ିଲେ ନିଜ ପ୍ରାଣ ଦେଖି ବସୁଦେବ ତକ୍ଷଣ। ଚକିତେ ଚଉଦିଗେ ଚାହିଁ କାତରେ କମ୍ପେ ତାର ଦେହି। ଡାକିଲା ତୋଳି ବେନି କର, ଆସ ଗୋବିନ୍ଦ ହଳଧର। ଦେଖାଅ ସୁନ୍ଦର ବଦନ ବୋଲି ଛାଡ଼ିଲା ନିଜ ପ୍ରାଣ। ବସୁଦେବର ଯେତେ ନାରୀ ସ୍ୱାମୀ ଚରଣ ଦୃଢ଼େ ଧରି। ଅନଳେ ହୋଇଲେ ଦହନ, ଗମିଲେ ବୈକୁଣ୍ଠ ଭୁବନ। ରେବତୀ ରାମ ମାର୍ଗ ଚିନ୍ତି ଅଗ୍ନିରେ ଦଗ୍ଧ ହୁଅନ୍ତି। କୃଷ୍ଣନନ୍ଦନ ନାରୀଗଣେ ଅଗ୍ନି ପ୍ରବେଶ ଜଣେ ଜଣେ। କୃଷ୍ଣର ଶ୍ରେଷ୍ଠ ଅଷ୍ଟ ନାରୀ ରୁକ୍ମିଣୀ ଦେବୀ ଆଦି କରି ତୁଣ୍ଡେ ଉଚାରି ଭଗବାନ ଅନଳେ ହୋଇଲେ ଦହନ। ଅର୍ଜୁନ ଦେଖିତା ନୟନେ ସୁମରି କୃଷ୍ଣ କଥା ମନେ। ଅନିତ୍ୟ ଦେଖି ଏ ସଂସାର ଚିନ୍ତି ହୃଦୟ କଲା ସ୍ଥିର। କୃଷ୍ଣ ନ ଦେଖି ବନ୍ଧୁଜନେ ପ୍ରାଣ ଛାଡ଼ିଲେ ଜଣେ ଜଣେ। ଅର୍ଜୁନ ନେଇତା ଅନଳେ ଦହନ କଲା ସିନ୍ଧୁ କୂଳେ। ଇ ଯେନ୍ କଥାଟା ଭାଗବତରେ ଲେଖା ହେଇଛେ, ଇଟା ଏକାଦଶ ସ୍କନ୍ଧର କଥା ଏ। ଆଉ ଭାଗବତକେ ଯଦି ଠିକ୍ ସେ ଆପଣ ପଢ଼ବେ, ଯେନ୍ ଭାଗବତଟା ମୁଇଁ ପଢ଼ୁଛେଁ, ଇ ଭାଗବତଟା 2013 ମସିହାର ଛପାଲା ଭାଗବତ ଏ। 2013 ମସିହାରେ ଯେନ୍ ପ୍ରିଣ୍ଟ କରାହେଇଥିଲା ଓଡ଼ିଆ ଭାଗବତ, ସେ ଭାଗବତରେ ଇଟା ଲେଖା ହେଇଛେ। ଇଟା ସେ ଭାଗବତ ବହି ଏ, ଇ ବହିରେ ଲେଖା ହେଇଛେ। ଆଉ ଇଟା ଯେନ୍ ଘଟଣାଟା ମୁଇଁ ଆପଣଙ୍କୁ ବୁଝଉଛେଁ, ଇ ଘଟଣାକେ କୃଷ୍ଣ ବଳରାମ ମରିଗଲା ପରେ ତାଙ୍କର ସ୍ତ୍ରୀମାନେ ଯେନ୍ ଥିଲେ, ଯେତ୍କି ସ୍ତ୍ରୀ ମୁଇଁ ଆପଣଙ୍କୁ ବତଉଛେଁ, ଇ ସବୁ ସ୍ତ୍ରୀମାନେ ଅନଳେ ଝାସ ଦେଲେ। ଇନ ଲେଖା ହେଇଛେ, ବସୁଦେବର ଯେତେ ନାରୀ ସ୍ୱାମୀ ଚରଣ ଦୃଢ଼େ କରି ଅନଳେ ହୋଇଲେ ଦହନ। ଅନଳ ବେଲେ ନିଆଁକେ କୁହାଯାଏସି, ଆଉ ଦହନ ବେଲେ ପୁଡ଼ି ଯିବାର୍କେ କୁହାଯାଏସି। ନିଆଁରେ ପୁଡ଼ି କରି ମରିଗଲେ ନିଜେ ନିଜର ଇଚ୍ଛାରେ। ତ ଆପଣ ଭାବୁଥିବେ, ଜଣେ ଜିଇଲା ଲୋକଟା ନିଜେ ନିଜର ଇଚ୍ଛାରେ ପୁଡ଼ି କରି କେନ୍ତା ମରିଗଲା? ତ ସେ ସମୟରେ ବ୍ରାହ୍ମଣ ବ୍ୟବସ୍ଥା, ଇଟା ସବୁ ଯାହା ବ୍ୟବସ୍ଥା ଚଲସି ହିନ୍ଦୁ ଧର୍ମରେ, ଆଉ ଯାହା ଶାସ୍ତ୍ର ଅଛେ, ଇଟା ସବୁ ବ୍ରାହ୍ମଣମାନଙ୍କର ଲେଖଲାଟା, ଆଉ ସେମାନେ ତାଙ୍କର ଅନୁସାରେ ଧର୍ମ ବ୍ୟବସ୍ଥା ସମାଜରେ ଚଲେଇଛନ୍। ଆଉ ସେଟାକେ ଏବେ ବି ଲୋକ ମାନିକରି ଚଲୁଛନ୍। ସେଟା କେନ୍ଟା ଠିକ୍ ଏ, କାଣା ଭୁଲ୍ ଏ, କିଛି ବିଚାର କରି ନାଇଁ ପାରବାର୍, ଆଉ ସେମାନେ ହିନ୍ଦୁ ରାଷ୍ଟ୍ର ବନଉଛନ୍। ଏନ୍ତା ଲୋକମାନଙ୍କୁ ମୁଇଁ ଇଟା କହେବାର୍କେ ଚାହେମି ଯେ ଯେତେବେଲେ ତମେ ମରିଯିବ, ତମର୍ ସ୍ତ୍ରୀମାନେ ଏନ୍ତା ଅନଳେ ଝାସ ଦେବେ। ଅନଳେ ହୋଇଲେ ଦହନ। ଯଦି ଇଟା ଆପଣମାନେ କରିଦେବେ ବେଲେ ମୁଇଁ ମାନିଯିମି ଯେ ଆପଣମାନେ ହିନ୍ଦୁ ଧର୍ମ ଠିକ୍ ହିସାବେ ପାଲନ କରୁଛନ୍ ଆଉ କଟ୍ଟର ହିନ୍ଦୁଆନ୍। ଇଟା ପୁରା ଗ୍ରହଣ କରମି। ଲେକିନ୍ ଇଟା ହେବାର୍ କଥା, ତ କାଏଁ ହେଲା ଯେ ନାଇଁ ହେବାର୍? ଆଉ ଯଦି ନାଇଁ ହେବାର୍, ତ ଇତାର୍ ମତଲବ୍ ଇଟା ଏ ଯେ ଆପଣମାନେ ଯାହା କହୁଛନ୍, ସବୁ ଅନ୍ଧବିଶ୍ୱାସରେ କହୁଛନ୍, ସବୁ ଭ୍ରମବଶତଃ କହୁଛନ୍, ଭ୍ରମିତ ହେଇଯାଇଛନ୍। ଆପଣମାନଙ୍କୁ କିଛି ଜଣା ନାଇଁନ ଧର୍ମ ବିଷୟରେ। ଆଉ ଧାର୍ମିକ ଦେଖାଇ ହଉଛନ୍। ଇଟା ହେଥିର୍ ଲାଗି ଅନ୍ଧବିଶ୍ୱାସ ବୋଲିକରି କୁହାଯାଏସି, ଭ୍ରମ ବୋଲିକରି କୁହାଯାଏସି, ଅନ୍ଧଭକ୍ତି ବୋଲିକରି କୁହାଯାଏସି। ଇଟାକେ ନା ଭକ୍ତି କୁହାଯିବା, ନା ଧର୍ମ କୁହାଯିବା। ଇଟା ସବୁଟାକେ ଗୁଟେ ଅନ୍ଧ ପରମ୍ପରା ବୋଲିକରି କୁହାଯିବା, ଯେନ୍ଟାକି କେହି ବିନା ବୁଝିକରି ପାଲନ କରସି। ବସୁଦେବର ଯେତେ ନାରୀ ସ୍ୱାମୀ ଚରଣ ଦୃଢ଼େ ଧରି ଅନଳେ ହୋଇଲେ ଦହନ, ଗମିଲେ ବୈକୁଣ୍ଠ ଭୁବନ। ଲୋକଟେ ମରିଯିବା, ଆଉ ତାର୍ ସ୍ତ୍ରୀକେ ଜବରଦସ୍ତି ଧରିକରି ନିଆଁରେ ଜଳେଇ ଦେବେ। ଇଟା କେନ୍ତା ପରମ୍ପରା ଏ? ଇଟାକେ ସତୀଦାହ ପ୍ରଥା ବୋଲିକରି କୁହାଯାଏସି, ସତୀ ପ୍ରଥା ବୋଲିକରି କୁହାଯାଏସି। ସେଟାକେ ସତୀ ହେବାର୍ କୁହାଯାଏସି। ଯେନ୍ ସତୀ ଶବ୍ଦ କହେସନ୍, ସେଟା ଏ ଯେ ସ୍ୱାମୀ ମରଲା ପରେ ସ୍ତ୍ରୀକେ ନିଆଁରେ ଜବରଦସ୍ତି ପୁଡ଼େଇ କରି ମାରିଦେବେ। ଇଟା ହଉଛେ ସତୀଦାହ ପ୍ରଥା। ତ ସେ ସତୀଦାହ ପ୍ରଥା ଯେହେତୁ ବ୍ରାହ୍ମଣ ବ୍ୟବସ୍ଥାରେ ଅଛେ ଆଉ ସେ ସମୟରେ ଥିଲା, ତ କୃଷ୍ଣ, ବଳରାମ ଆଉ ଯାଦବ ବଂଶର ନାଶ ହେଲା ପରେ, ବିନାଶ ହେଲା ପରେ, ଯେତିକି ସ୍ତ୍ରୀ ଥିଲେ, ବସୁଦେବଙ୍କର ଯେତେ ସ୍ତ୍ରୀ ଥିଲେ, କୃଷ୍ଣଙ୍କର ଯେତେ ସ୍ତ୍ରୀ ଥିଲେ, ବଳରାମଙ୍କର ଯେତେ ସ୍ତ୍ରୀ ଥିଲେ, ତାପରେ ତାଙ୍କର ପୁତ୍ର ପୌତ୍ରମାନଙ୍କର, ତାଙ୍କର ପୁଅ ନାତିମାନଙ୍କର ଯେତେ ସ୍ତ୍ରୀ ଥିଲେ, ସମସ୍ତଙ୍କୁ ଏକା ସାଙ୍ଗରେ ନିଆଁରେ ଜଲେଇ ଦିଆଗଲା। କେନ୍ତା ଗୁଟେ ଭୟାନକ, କେତେ ଭୟାନକ ମୁହୂର୍ତ୍ତଟେ ହେଇଥିବା, ଟିକେ ଚିନ୍ତା କରୁନ୍। ହଜାର ହଜାର ସଂଖ୍ୟାରେ ସ୍ତ୍ରୀମାନଙ୍କୁ, ନାରୀମାନଙ୍କୁ ନିଆଁରେ ପୋଡ଼ି ଦିଆଗଲା। ଆଉ କାଏଁଥିର୍ ଲାଗି? ବ୍ରାହ୍ମଣ ବ୍ୟବସ୍ଥାର୍ ଲାଗି। ଇ ଯେନ୍ ବ୍ରାହ୍ମଣ ବ୍ୟବସ୍ଥାଟା ଅଛେ, ମୋର୍ ଆଗର୍ ଭିଡ଼ିଓ ବି ଅଛେ, ଆପଣମାନେ ଦେଖି ପକାବେ। ସେ ଭିଡ଼ିଓରେ ମୁଇଁ କହିଛେଁ କେତେଟା ପ୍ରଥା, ଯେନ୍ଟା ନାରୀମାନକର୍ ଉପରେ ଅମାନବୀୟ ଅତ୍ୟାଚାର। ସ୍ତ୍ରୀ ଶୁଦ୍ଧି ପ୍ରଥା ପହେଲା, ଯେତେବେଲେ ବାହାଘର୍ ହେବା, ସ୍ତ୍ରୀ ଶୁଦ୍ଧି ପ୍ରଥା, 3 ଦିନ୍ ବ୍ରାହ୍ମଣ ନ ରହେବେ, 4 ନମ୍ବର୍ ଦିନେ ଆଏବା ବେଲେ ସେ ତାକେ ଚଉଠି ରାତି ମନାବେ। ଇଟା ସ୍ତ୍ରୀ ଶୁଦ୍ଧି ପ୍ରଥା ଥିଲା। ସ୍ତ୍ରୀ ଶୁଦ୍ଧି ପ୍ରଥା, ସତୀଦାହ ପ୍ରଥା, ଇସବୁ ଯେନ୍ ପ୍ରଥାମାନେ ଅଛେ, ଆଉ ପୁରାଣ ଶାସ୍ତ୍ରମାନଙ୍କରେ ବି ତାର୍ ପ୍ରମାଣ ଦେଖବାର୍କେ ମିଲୁଛେ ଯେ ଯାହାକେ ଆପଣମାନେ ଭଗବାନ କହୁଛନ୍, ତାର୍ ମା ବୁଆକେ ବି ଆଉ ସେ ତାର୍ ସ୍ତ୍ରୀ ଛୁଆ ପିଲାମାନଙ୍କୁ ବି ବ୍ରାହ୍ମଣମାନେ ଅତ୍ୟାଚାର କରୁଛନ୍। ସେ ନୀତି ନିୟମ, ସେ ପରମ୍ପରା ସଂସ୍କୃତିଟା ଅତ୍ୟାଚାର କରୁଛେ। ଆଉ ଯଦି ସେଟା ଠିକ୍ ହେ ବେଲେ ଆପଣମାନେ ପାଲନ କରୁନ୍, ମତେ କିଛି ଅସୁବିଧା ନାଇଁନ। ଆଉ ଯଦି ସେଟା ଠିକ୍ ହେଇଥିତା ହେଲେ ସେ ତାର୍ ବିରୋଧ ନାଇଁ ହେବାର୍ ଥିଲା। ତ ବିରୋଧରେ କାଣା ହେଇଥିଲା, ମାନେ ସେ ତାକେ ବନ୍ଦ କରବାର୍ ଲାଗି କାଣା ଘଟଣାମାନେ ଘଟିଥିଲା? ମୁସଲମାନ ଶାସକମାନେ ହେଲେ ଭାରତରେ, ସେ ସମୟରେ ବି ହିନ୍ଦୁମାନକର୍ ଭିତରେ ଇସବୁ ପରମ୍ପରା ଚଲୁଥିଲା। ତ ସେ ସମୟରେ ହୁମାୟୁନ ଯେତେବେଲେ ରାଜା ହେଇଥିଲେ, ତାକର୍ ପରେ ଆକବର ରାଜା ହେଇଥିଲେ, ଜାହାଙ୍ଗୀର, ଔରଙ୍ଗଜେବ, ଇମାନେ ଯେନ୍ ରାଜା ହେଇଥିଲେ, ତାଙ୍କର୍ ଶାସନ କାଲରେ ଆପଣ ଇତିହାସ ଯଦି ଭଲସେ ପଢ଼ବେ, ଖୁଜବେ, ଅସଲି ଇତିହାସ, ବ୍ରାହ୍ମଣମାନକର୍ ଲେଖଲାଟା ନାଇଁ ପଢ଼ବେ। ଇମାନେ ଧୂର୍ତ୍ତ କପଟିଆନ୍, ଇମାନକର୍ କଥା ମୁଇଁ ଗୁଟେ ଗୁଟେ କରି ସବୁ ଆପଣଙ୍କୁ ବତେଇ ସାରଲିନ। ସେମାନକର୍ ଇତିହାସ କାଲରେ, ତାଙ୍କର୍ ଶାସନ କାଲରେ ଯଦି ଆପଣ ଦେଖବେ ବେଲେ ସେ ସତୀଦାହ ପ୍ରଥାକେ ସେମାନେ ବିରୋଧ କରିଥିଲେ। ଆଉ ସେ ତାକେ ବନ୍ଦ କରବାର୍ ଲାଗି ନୀତି ନିୟମ ବନେଇଥିଲେ, କିନ୍ତୁ ସେଟା ସଫଲ ନାଇଁ ହେଇପାରଲା, ଫେର୍ ବି ସେଟା ଚାଲୁଥିଲାନ। ତାର୍ ପରେ ଶିଖ୍ ଧର୍ମର ଯଦି କହେମି, ଗୁରୁ ଅମର ଦାସ, ଶିଖ୍ ଧର୍ମରେ ଗୁରୁ ଅମର ଦାସ ବି ଇଟାକେ ବିରୋଧ କରିଥିଲେ। କାଁ ହେଲା ଯେ ବିରୋଧ କରିଥିଲେ, ସେ ତାର୍ ବି ବତେଇ ଦଉଛେଁ। ରାଜା ରଞ୍ଜିତ ସିଂ ନାଁ ଶୁନିଥିବେ। ରାଜା ରଞ୍ଜିତ ସିଂ, ତାଙ୍କର୍ ଚାରି ଜଣ ସ୍ତ୍ରୀ ଥିଲେ, ଚାରି ଜଣ ସ୍ତ୍ରୀ ରାଜା ରଞ୍ଜିତ ସିଂ। ସେ ଚାରି ଜଣ ସ୍ତ୍ରୀ ରାଜା ରଞ୍ଜିତ ସିଂ ମରିଗଲା ପରେ ସତୀ ହେଇଥିଲେ। ରାଜା ରଞ୍ଜିତ ସିଂ, ତାଙ୍କର୍ ଚାରି ଜଣ ସ୍ତ୍ରୀ ରଞ୍ଜିତ ସିଂ ମରିଗଲା ପରେ ନିଆଁରେ ଜଲିକରି ମରିଗଲେ। ତ ଇ ସବୁ ଜିନିଷକେ ଦେଖିକରି ଗୁରୁ ଅମର ଦାସ, ଜଣେ ଶିଖ୍ ଗୁରୁ ଥିଲେ, ସେ ଇଟାକେ ବିରୋଧ କରିଥିଲେ। ଇଟା ନାଇଁ କରବାର୍ ଲାଗି ସମାଜରେ ମନା କରିଥିଲେ, ନାଇଁ କରବ ବୋଲି କହିଥିଲେ, କିନ୍ତୁ ସେଟା ବି ଫେଲ୍ ହେଇଗଲା, ସେଟା ବି ଲୋକ ନାଇଁ ମାନଲେ, ଫେର୍ ବି ସେଟା ଚଲୁଥିଲା। ଅହଲ୍ୟା ବାଇ ହୋଲକର ବୋଲି ଗୁଟେ ନାଁ ଆପଣ ଶୁଣିଥିବେ, ଇତିହାସର ଗୁଟେ ନାମୀ ଦାମୀ ନାଁ ଏ ଅହଲ୍ୟା ବାଇ ହୋଲକର। ତାଙ୍କର୍ ଝିଅ ମୁକ୍ତାବାଇ ହୋଲକର। ଅହଲ୍ୟାବାଇ ହୋଲକର ଲେଖେ ଲୋକ, ମୁକ୍ତାବାଇ ହୋଲକରର ତାଙ୍କର୍ ସ୍ୱାମୀ ମରିଗଲା ପରେ ମୁକ୍ତାବାଇ ସତୀ ପ୍ରଥାରେ ମୃତ୍ୟୁ ହେଲା। ସେଟା ବି ଅହଲ୍ୟାବାଇ ମନା କରି ନାଇଁ ପାରଲେ। ଏତେ ବଡ଼୍ ବ୍ୟବସ୍ଥା ଏଟା। ବ୍ରାହ୍ମଣମାନଙ୍କର ବ୍ୟବସ୍ଥାକେ କେହି ବନ୍ଦ କରବାରଟା ସମ୍ଭବ ନୁହେଁ। ସେଟାକେ ଧର୍ମ ନାଁରେ ସେମାନେ ଏନ୍ତା ପ୍ରଚାର କରିଛନ୍ ଯେ ଲୋକ ବାଧ୍ୟ ହେଇକରି ସେଟା ମାନୁଛନ୍। ପଦ୍ମାବତୀ ଗୁଟେ ଫିଲ୍ମ ବାହାରିଥିଲା, ଆପଣ ଜାନିଥିବେ, ପଦ୍ମାବତ। ବିରୋଧ ହେଲା ବେଲେ ପଦ୍ମାବତ ଲେଖିଥିଲେ, ସେଟା ପଦ୍ମାବତୀ କାହାଣୀରୁ ଆସିଥିଲା। ପଦ୍ମାବତୀ ଜୋହର, ଜୋହର ଶବ୍ଦ ଶୁଣିଥିବେ। ଜୋହର ଆଉ ସତୀଦାହ ପ୍ରଥା, ଏଟା ଗୁଟେ ଶବ୍ଦ ଆଏ, ଗୁଟେ ଅର୍ଥ ଆଏ। ସେମାନେ ଜୋହର କରୁଥିଲେ। ତାକର୍ ସ୍ୱାମୀମାନେ ମରିଗଲେ, ରାଜପୁତମାନେ, ରାଜାମାନେ, ରାଜପୁତ ରାଜାମାନେ, ତାଙ୍କର୍ ସ୍ତ୍ରୀମାନେ, ରାଣୀମାନେ ଜୋହର କରୁଥିଲେ, ନିଆଁରେ ପୁଡ଼ିକରି ମରିଯାଉଥିଲେ। ରାଜପୁତମାନକର୍ ସମୟରେ ପଦ୍ମାବତୀଙ୍କର୍ ଜୋହର ହେଲା। ତ ସେ ଯେନ୍ ଜୋହର ହଉଥିଲା, ସେ ଜୋହର ସବୁ ରାଣୀମାନକର୍ ହଉଥିଲା, ସେମାନେ କରୁଥିଲେ। ତ ଇ ପ୍ରକାର ଆମକୁ ଅନେକ କାହାଣୀ ଦେଖବାର୍କେ ମିଲସି, ଯେନ୍ଟା କି ମଧ୍ୟକାଲ ସମୟର କଥାମାନେ। ତ ଇଟା ଏତ୍କି ହେଲା ପରେ ବର୍ତ୍ତମାନ ସମୟରେ ଏବେ ଏବେ ହିଁ କୁହାଯିବା। କାଏଁଥିର୍ ଲାଗି? 1900 ମସିହାର କଥା ମୁଇଁ କହୁଛେଁ। 1900 ମସିହାରେ ରାଜସ୍ଥାନରେ ଗୁଟେ ଏନ୍ତା ଘଟଣା ଘଟଲା, ଯେନ୍ଟା କି ପୁରା ମନ୍ତ୍ରିମଣ୍ଡଳ ଆଉ ସଂସଦକେ ବିଚଲିତ କରିଦେଇଥିଲା। ଆଉ ଲଗାତାର ସେଟା ତିନ୍ ଚାର୍ଟା ହେଲା, ତିନ୍ ଚାର୍ଟା ସ୍ତ୍ରୀଙ୍କର ସତୀଦାହ ହେଲା। ଆଉ ଗୁଟେ ସବୁନୁ ବିସ୍ମିତ କରନେ ବାଲା, ସବୁନୁ ଦୁଃଖଦାୟୀ, ଅତି ଅମାନବୀୟ ଗୁଟେ ଘଟଣା ହେଲା, ଯେନ୍ଟା କି 18 ବର୍ଷର ଜଣେ ବିଧବା, 18 ବର୍ଷ, ମାତ୍ର 18 ବର୍ଷରେ ସେ ବିଧବା ହେଇଥିଲେ। ତାଙ୍କୁ 1987 ମସିହାରେ, ତାଙ୍କର୍ ନାଁ ଥିଲା ରୂପ କୁଁୱର। ସେ ରୂପ କୁଁୱର ସତୀ ହେଲେ 18 ବର୍ଷରେ। ତାଙ୍କର୍ ଆୟୁ 18 ବର୍ଷ ହଉଥିଲା, 18 ବର୍ଷରେ ସେ ବିଧବା ହେଲେ। ଆଉ ସେ ରୂପ କୁଁୱରକେ 1987 ମସିହାରେ, 1987, ଭାବି ପାରୁଛନ୍ ତ କେନ୍ ସମୟ ଏ? 1987 ମସିହାରେ ତାଙ୍କର୍ ଜୋହର ହେଲା ବା ସତୀଦାହ ପ୍ରଥା ହେଲା, ସତୀଦାହ ହେଲା, ନିଆଁରେ ଜଲେଇ କରି ମାରିଦେଲେ। ଆଉ ତାକର୍ ସାଙ୍ଗେ ସାଙ୍ଗେ ଆଉ ତିନ୍ଟା କେସ୍ ବି ସତୀଦାହର ମିଲିଥିଲା। ତ ଇ ପ୍ରକାର 1947 ମସିହା ଯେତେବେଲେ ଭାରତ ସ୍ୱାଧୀନ ହେଲା, ସେ ସମୟରୁ ଧରିକରି 1987 ମସିହା ତକ୍, ରୂପ କୁଁୱର ତାକର୍ କେସ୍ ଆସବାର୍ ତକ୍, ଭାରତ ସ୍ୱାଧୀନନୁ ରୂପ କୁଁୱର ତାକର୍ 1987 ତକ୍ ଯଦି ଦେଖାଯିବା ବେଲେ ଭାରତରେ 28ଟା ଜୋହରର କେସ୍ ସରକାର ନିକେ ଆସିଥିଲା। ସରକାର ତାକର୍ ପୁଲିସ୍ ମାନକର୍ ରେଜିଷ୍ଟରରେ ଆସିଥିଲା 28ଟା କେସ୍, 28ଟା ସତୀଦାହ ହେଇଥିଲା। ତ ଆପଣ ଭାବି ପାରୁଥିବେ ଯେ 1980-90 ମସିହାରେ ଯଦି ସତୀଦାହ ପ୍ରଥା ହଉଛେ, ତ ସେଟା ସମାଜ ଲାଗି କେତେ ବିସ୍ମୟକାରୀ କଥା ହେଇଥିବା। ଆଉ ନାରୀମାନଙ୍କର ପ୍ରତି ବ୍ରାହ୍ମଣମାନଙ୍କର ଅତ୍ୟାଚାରଟା କେତେ ନିକୃଷ୍ଟ ଏ। ଇମାନେ ଶାସ୍ତ୍ର ବନାଲେ, ନୀତି ନିୟମ ବନାଲେ, ଯାହା ପାରଲେ ତାହା ଲେଖଲେ। ଆଉ ସବୁନୁ ବେଶୀ ଯଦି ନିର୍ଯାତନା କାହାକେ ମିଲିଛେ ବେଲେ ସେଟା ହଉଛେ ନାରୀମାନଙ୍କୁ। ଯେନ୍ ନାରୀମାନେ ସକାଲ ପହଲେ ମନ୍ଦିରକେ ପଲେଇ ଯାଏସନ୍, ଯେନ୍ ନାରୀମାନେ ସକାଲ ପହଲେ ଘରେ ପୂଜା ପାଠ କରସନ୍, ଯେନ୍ ନାରୀମାନଙ୍କୁ ଧର୍ମର ନାଁରେ ନିର୍ଯାତିତ କରାଯାଉଛେ, ସେ ନାରୀମାନେ ଧର୍ମକେ ଏତେ ବିଶ୍ୱାସ କରୁଛନ୍ ଯେ ନିଜର୍ ବୁଦ୍ଧି ଜ୍ଞାନ ପାସରି କରି ଅନ୍ଧ ଭକ୍ତି ଆଉ ଇ ଅନ୍ଧ ଶ୍ରଦ୍ଧାର୍ ଲାଗି ସେ ନିଜର୍ ଜୀବନକେ ଜାଲି କରି ମାରି ଦଉଛେ। ତ ଇ ଯେନ୍ ବ୍ୟବସ୍ଥାଟା ଥିଲା ବ୍ରାହ୍ମଣମାନକର୍ ଆଉ ଇ ଶାସ୍ତ୍ରମାନକର୍, ହିନ୍ଦୁ ଶାସ୍ତ୍ରମାନକର୍ ସତୀଦାହ ପ୍ରଥା, ଇଟା ଭାରତରେ ବନ୍ଦ କେନ୍ତା ହେଲା, ସେଟା କିଛି ଲୋକ ଭାବୁଥିବେ। ଯଦି ଇଟା ଏନ୍ତା ଥିଲା ତ ସମସ୍ତେ ହେବାର୍ ଥିଲା, ତ ନାଇଁ ହେବାର୍ ବେଲେ ଇଏ ଠକୁଛେ ବୋଲୁଥିବେ ମତେ ମୋର୍ କଥା ଶୁନିକରି। ତ ମୁଇଁ ଇଟା ବନ୍ଦ କାଏଁ ଯେ ହେଲା ଆଉ ଏବେ କାଏଁ ହେଲା ଯେ ନାଇଁ ହେବାର୍, ସେଟା ବତେଇ ଦଉଛେଁ। ରାଜା ରାମମୋହନ ରାୟ ବୋଲିକରି ଜଣେ ଥିଲେ, ଆମେ ସାନ୍ ବେଲେ ଇତିହାସରେ ବି ପଢୁଥିଲୁ। ତାଙ୍କର୍ ବଡ଼ ଭାଇ ଥିଲେ, ତାଙ୍କର୍ ଜଣେ, ତାଙ୍କର୍ ସ୍ତ୍ରୀ ଥିଲେ, ମାନେ ତାଙ୍କର୍ ଭାଉଜ। ସମ୍ବଲପୁରୀରେ କହେଲେ ଆମେ ବହୁ ବୋଲସୁଁ। ରାଜା ରାମମୋହନ ରାୟ ତାଙ୍କର୍ ଦାଦାର୍ କନିଆ, ତାଙ୍କର୍ ବହୁ, ତାଙ୍କର୍ ସତୀ ହେଇଥିଲା। ତାଙ୍କର୍ ଦାଦା ମରିଗଲେ। ଓଡ଼ିଆ ବାଲେ ଶୁନୁଛ ବେଲେ ବଡ଼ ଭାଇ ବୋଲସନ୍। ରାଜା ରାମମୋହନ ରାୟ ତାଙ୍କର୍ ବଡ଼ ଭାଇ, ତାଙ୍କର୍ ସ୍ତ୍ରୀ ମରିଗଲେ, ଭାଉଜ ମରିଗଲେ ସତୀ ପ୍ରଥାରେ। କାଏଁଥିର୍ ଲାଗି? ତାକର୍ ସ୍ୱାମୀ ମରିଗଲେ, ସେଥିର୍ ଲାଗି ସେ ସତୀ ହେଇଗଲେ। ତ ଏଇ ଘଟଣାକେ ଦେଖିକରି ରାଜା ରାମମୋହନ ରାୟକେ ଦୁଃଖ ହେଲା। ଆଉ ସେ ସମୟରେ 1800 ମସିହାର କଥା ଏଟା, ଲର୍ଡ଼ ୱିଲିୟମ ବେଣ୍ଟିକ୍ ବୋଲିକରି ଭାରତର ଯେ ମେନ୍ ଇଂରେଜ ଥିଲେ, ଯାହାର ହାତେ ଶାସନଟା ଥିଲା, ଗଭର୍ଣ୍ଣର ଥିଲେ। ତ ଲର୍ଡ଼ ୱିଲିୟମ ବେଣ୍ଟିକ୍ ସାଙ୍ଗେ ସେ କଥା ହେଇକରି ସେ ଗୁଟେ କାନୁନ ବାହାର କରଲେ ଯେ ଏଇ ସତୀଦାହ ପ୍ରଥାଟା ଭାରତରୁ ସମ୍ପୂର୍ଣ୍ଣ ବନ୍ଦ ହଉ, କାନୁନି ହିସାବରେ, ଯେ କେହି ଆଉ ସେଟା ପାଲନ ନାଇଁ କରୁ। ତାପରେ ଲର୍ଡ଼ ୱିଲିୟମ ବେଣ୍ଟିକ୍ ଗଭର୍ଣ୍ଣର ଆଉ ରାମମୋହନ ରାୟ ମିଶିକରି ଗୁଟେ କାନୁନ ପାସ୍ କରଲେ, ଆଉ ସେଟା ହଉଛେ ସତୀ ଏବୋଲିସନ୍ ଆକ୍ଟ। ସତୀ ଏବୋଲିସନ୍ ଆକ୍ଟ। ଇ କାନୁନର ଅନୁସାରେ ଭାରତର କୌଣସି ବି ନାରୀ, କୌଣସି ସ୍ତ୍ରୀ ତାଙ୍କର ସ୍ୱାମୀ ମରିଗଲା ପରେ ସେ ଆଉ ସତୀ ପ୍ରଥା କରି ନାଇଁ ପାରେ। ଇଟା କାନୁନ ବନଲା 1887 ମସିହାରେ। 1829 ମସିହା ଡିସେମ୍ବର 4 ତାରିଖ। 1829 ମସିହା ଡିସେମ୍ବର 4 ତାରିଖରେ ରାମମୋହନ ରାୟ ଆଉ ଲର୍ଡ଼ ୱିଲିୟମ ବେଣ୍ଟିକ୍ ମିଶିକରି ସତୀ ଏବୋଲିସନ୍ ଆକ୍ଟ ତିଆରି କଲେ, ଆଉ ଇତାର ଦ୍ୱାରା ଭାରତରେ ସତୀ ପ୍ରଥା ବନ୍ଦ କରାହେଲା। ତ ଇନୁ ପ୍ରଶ୍ନ ମୁଇଁ ଆଉ ଗୁଟେ ଆପଣଙ୍କୁ କହେମି ଯେ ତାର୍ ଆଗରୁ ଜଷ୍ଟ ମୁଇଁ ଆପଣଙ୍କୁ ବତେଇଛେଁ ଯେ 1987 ମସିହାରେ ବି ଜୋହର ହଉଥିଲା, ସତୀ ପ୍ରଥା ଚଲୁଥିଲା, 1987ରେ ଚଲୁଥିଲା। ଆଉ ଇଟା ବନ୍ଦ କେବେ ହେଇଥିଲା? 1829ରେ। 1829 ମସିହାରୁ ବନ୍ଦ ହେଇଥିବା ପ୍ରଥା ଇଂରେଜମାନଙ୍କର ସମୟରୁ, ସେଟା ଭାରତ ସ୍ୱାଧୀନ ହେଲା ପରେ 1987 ମସିହାରେ ବି ଯଦି ଭାରତରେ ସେ କେସ୍ ଦେଖାଯାଉଛେ, ତ ଇଟା ମୁଇଁ ଇଟା ବୁଝମି ଯେ ଏବେ ବି, ବର୍ତ୍ତମାନ ବି ଏନ୍ତା କାହାଣୀ ହଉଥିବା ଯେନ୍ଟା ଆମେ ନାଇଁ ଜାନି ପାରୁଥିମା କି ଲୁକେଇ ଦଉଥିବେ। ତ ଇ କାହାଣୀ, ଇ କଥା, ଯେନ୍ ଘଟଣା ଘଟୁଛେ ସମାଜରେ, ଇଟା ସବୁ କାହାର ଲାଗି ହଉଛେ? ବ୍ରାହ୍ମଣମାନଙ୍କର ଲାଗି ହଉଛେ। ବ୍ରାହ୍ମଣମାନେ ନିଜକେ ବହୁତ ଶିକ୍ଷିତ ଭାବସନ୍। ଆଉ ବର୍ତ୍ତମାନର ଯେନ୍ ସରକାର ଅଛେ, ଏନ୍ତା ଅନ୍ଧଭକ୍ତି ସରକାର ତ ମୁଇଁ ଦୁନିଆରେ ନାଇଁ ଦେଖି। ମୁଇଁ ସାରା ପୃଥିବୀର ସବୁ ଦେଶର ଲୋକମାନଙ୍କୁ ଜାନିଛେଁ, ସମସ୍ତଙ୍କର ସାଙ୍ଗେ ମୁଇଁ କଥାବାର୍ତ୍ତା ଲାଗିଛେଁ, ମୁଇଁ ଦୁନିଆ ବୁଲିଛେଁ, ଦେଖିଛେଁ। ଦୁନିଆର ସବୁ ଟପିକ୍କେ ମୁଇଁ ପଢ଼ିଛେଁ, ସବୁ ବହିପତ୍ର ପଢ଼ିଛେଁ। କିନ୍ତୁ ବର୍ତ୍ତମାନ ଯେନ୍ ସରକାର ଭାରତରେ ଅଛେ, ଏନ୍ତା ଅନ୍ଧବିଶ୍ୱାସୀ ସରକାର ମୁଇଁ ନାଇଁ ଦେଖି। ଆଉ ଇଟା କହେବାର୍ ଲାଗି ମୁଇଁ ବାଧ୍ୟ ଏଥିର୍ ଲାଗି ହଉଛେଁ ଯେ ଏବେ ଅପରେସନ୍ ସିନ୍ଦୂର ହେଲା, ଆପଣମାନେ ଜାନିଥିବେ, ସେଥି ଲିଡ୍ କରନେ ବାଲା ଦୁଇ ଜଣ ନାରୀ ଥିଲେ ଲିଡର, ୱିଙ୍ଗ କମାଣ୍ଡର, କର୍ଣ୍ଣଲ ପୋଷ୍ଟରେ ଯେନ୍ ଅଛନ୍, ଏଡ଼େ ଏଡ଼େ ପୋଷ୍ଟରେ, ସେଟା ନାରୀ ଆନ୍, ମହିଳା ଆନ୍। ଯେନ୍ ଦେଶ ସ୍ୱାଧୀନ ହେଲା ପରେ ନିଜର୍ ପାଦେ ନିଜେ ଠିଆ ହେଇକରି ଗୁଟେ ନୂଆ ଦେଶ, ନୂଆ ସମ୍ବିଧାନ ଗଢ଼ିକରି ଗୁଟେ ନୂଆ ଜୀବନର ଆରମ୍ଭ କରିକରି ଏତେ ଦୂରକେ ଆଏଲାନ, ସେ ଦେଶରେ ଅନ୍ଧବିଶ୍ୱାସ, ଧାର୍ମିକ ଅନ୍ଧବିଶ୍ୱାସ ଆଉ ଧାର୍ମିକ ଗୁଲାମୀ, ବ୍ରାହ୍ମଣୀ ଗୁଲାମୀ, ବ୍ରାହ୍ମଣ ପରମ୍ପରାର ଗୁଲାମୀ କରବାରଟା ଇ ଦେଶର ଜନତାମାନଙ୍କର କେଭେ ବି ବନ୍ଦ ନାଇଁ ହେବାର୍। ଆଉ ସେ ତାର୍ କାରଣ ହଉଛେ ଅଶିକ୍ଷା। ଇମାନଙ୍କୁ ଶିକ୍ଷା ଭଲ୍ କରି ଦିଆଯାଇ ନାଇଁ ପାରବାର୍, ତାର୍ ଦ୍ୱାରା ଇ ସବୁ କାହାଣୀ ହଉଛେ। ଯଦି ଆଏଜ୍ ମୁଇଁ ବସିକରି ଆପଣଙ୍କୁ ଇଟା କହୁଛେଁ, ବୁଝଉଛେଁ ବେଲେ ତାର୍ କାରଣ ହଉଛେ ଶିକ୍ଷା। ଶିକ୍ଷା ଯଦି ମୋର୍ ନାଇଁ ରହିଥିତା, ହେଲେ ମୁଇଁ ବି କେନ୍ନୁ ଗୁଟେ ସେ ଅନ୍ଧବିଶ୍ୱାସରେ ପଡ଼ିକରି ସେନ୍ତା ଗୁଟେ ଜୀବନଟେ ଜିଉଥିତି। ଯେହେତୁ ଶିକ୍ଷା ଅଛେ, କିଛି ମୁଇଁ ଜାନିଛେଁ, ବୁଝିଛେଁ, ତ ଆପଣଙ୍କୁ ମୁଇଁ କିଛି ବତେଇ ପାରୁଛେଁ କି ମୁଇଁ ନିଜେ କିଛି ବୁଝି ପାରୁଛେଁ। ଇଟା ଗୁଟେ ହୃଦୟ ଭିତରର କଥା ଏ, ନିଜର୍ ଆତ୍ମଚିନ୍ତନର କଥା ଏ ଯେ ଆପଣମାନେ କଥାଟା କେତେ ଦୂର ବୁଝି ପାରୁଛନ୍। ଯେନ୍ଟାକେ ଆପଣ ପରମ୍ପରା, ସଂସ୍କୃତି, ରୀତି ରିବାଜ ବୋଲିକରି କହୁଛନ୍, ସାମାଜିକ ନୀତି ନିୟମ ବୋଲିକରି କହୁଛନ୍, ଆଉ ନେତା ମନ୍ତ୍ରୀମାନେ ସେ ସିଷ୍ଟମ୍ କରିକରି ଆପଣଙ୍କୁ ଠକୁଛନ୍, ଭୋଟ୍ ପାଇବାର୍ ଲାଗି, ପାୱାରକେ ପାଇବାର୍ ଲାଗି ଆଉ ଆପଣଙ୍କୁ ଠକବାର୍ ଲାଗି। ପାୱାର ପାଇଗଲା ପରେ ଆପଣଙ୍କୁ ଦେଖା ନାଇଁ ଦିଏ କି ଆପଣଙ୍କର କିଛି କାମ ନାଇଁ କରେ। ତ ଇ କଥାଟା କାଏଁଥିର୍ ଲାଗି ମତେ ଏତ୍କି କଷ୍ଟ ଦେଉଛେ? ସେଟା ଇଟା ଏ ଯେ ଗୁଟେ ନାରୀକେ ଜୀବାର ହକ୍, ଗୁଟେ ନାରୀର ସମ୍ମାନ ଆଉ ମର୍ଯ୍ୟାଦା ଇ ଦେଶରେ ନାଇଁନ। ଆଉ ତାର୍ କାରଣ ହଉଛେ ଇ ଧର୍ମ ଆଉ ବ୍ରାହ୍ମଣୀ ବ୍ୟବସ୍ଥା। ମୋର୍ ଆଗର୍ ଭିଡିଓ ଅଛେ, ଆପଣ ଦେଖି ପକାବେ, କାଣା କାଣା ପ୍ରଥାମାନେ ବ୍ରାହ୍ମଣମାନେ କରୁଛନ୍। ଇତିହାସରୁ ଚଲି ଆସିଛେ, ତାକର୍ ପୁରାଣ ଶାସ୍ତ୍ରରେ ବି ସେଟା ଲେଖିଛନ୍, ଆଉ ସେ ଭଗବାନର ଉପରେ ବି ସେଟା ଲାଗୁ କରଉଛନ୍। କାଣା ବ୍ରାହ୍ମଣ ଭଗବାନନୁ ବଡ଼ ଏ? ମୁଇଁ ପ୍ରଶ୍ନ କରବାର୍କେ ଚାହେମି, ବ୍ରାହ୍ମଣମାନେ ଭଗବାନରୁ ବଡ଼ ଆନ୍ କାଏଁ? ଯେ ବ୍ରାହ୍ମଣର ଅଭିଶାପରେ ଭଗବାନ ମରିଯାଉଛେ, ଆଉ ଭଗବାନ ମରିଗଲା ପରେ ତାଙ୍କର୍ ସ୍ତ୍ରୀମାନଙ୍କୁ ନିଆଁରେ ପୁଡ଼ି କରି ମରାଯାଉଛେ, ଆଉ ସେଟା ବି ବ୍ରାହ୍ମଣୀ ବ୍ୟବସ୍ଥା ଅନୁସାରେ। ଆଉ ସେ ତାର୍ କାହାଣୀ, ସେ କଥାର ଅନୁସାରେ ଲୋକ୍ ସେଟାକେ ପରମ୍ପରା ବନେଇକରି, ସେଟାକେ ସଂସ୍କୃତି ବନେଇକରି, ଧାର୍ମିକ ନିୟମ ବନେଇକରି ସେଟାକେ ପାଲନ କରି ବସୁଛନ୍ ଯେ ଆମର୍ ଭଗବାନ ତ ଏନ୍ତା କରିଥିଲେ ଆଉ ଆମେ ବି କର୍ମୁ, ହେଲେ ଆମର୍ ବି ମୋକ୍ଷ ହେବା। କାଣା କାହାକେ ଜୀବାର ଅଧିକାର ନାଇନ ଦୁନିଆରେ? କାଣା ଶାନ୍ତି ଶୃଙ୍ଖଳାରେ ଜଣେକେ କମାବାର୍, ଖାଏବାର୍, ଶାନ୍ତିରେ ବଞ୍ଚବାର୍ ଅଧିକାର ନାଇନ ଇ ଦେଶରେ? ସମ୍ବିଧାନ ଲାଗୁ ହେଲା ପରେ ବି ଇ ଦେଶରେ ଧର୍ମର କାଣା ଆବଶ୍ୟକତା ରହିଯାଇଛେ? କିଛି ବାକି ଅଛେ? ଇ ସ୍ୱାଧୀନ ଦେଶରେ ଇ ପରାଧୀନତା କାହାର ଲାଗି? ଆଉ ଇ ପରାଧୀନ କରନେ ବାଲାଟା କିଏ? ଯେହେତୁ ସମ୍ବିଧାନର କାନୁନ ଅନୁସାରେ ଦେଶଟା ଚଲୁଛେ, ତ ବ୍ରାହ୍ମଣମାନଙ୍କର କାନୁନଟା କେନ୍ନୁ ଆସଲା? ଯଦି ରାଜାମାନଙ୍କର ସମ୍ପତ୍ତିକେ ସବୁ ନେଇଗଲା ସରକାର, ଆଉ ସେମାନଙ୍କୁ ବି ପ୍ରଜା ବନେଇଦେଲା, ସେଟା ଯଦି ମାନ୍ୟତାକେ ଆସିପାରଲା, ତ ଏଇ ବ୍ରାହ୍ମଣମାନଙ୍କର ଇ ଧର୍ମଟା, ଯେହେତୁ ଇଟା କେନ୍ସି ବି ଧର୍ମର କାନୁନକେ, କେନ୍ସି ବି ସମ୍ପ୍ରଦାୟ କି କେନ୍ସି ବି ରାଜ୍ୟର କାନୁନର, କେନ୍ସି ବି ରାଜାର କାନୁନର ମାନ୍ୟତା ସମ୍ବିଧାନରେ ନାଇଁନ, ତ ଫିର୍ ବି ସେ ଅନ୍ଧବିଶ୍ୱାସୀ ବ୍ରାହ୍ମଣୀ ପରମ୍ପରାକେ ବର୍ତ୍ତମାନର ସରକାର କାଏଁ ହେଲା ଯେ ପାଲନ କରୁଛେ? ଇଟା ପ୍ରଶ୍ନ ଆଏ। ଇନୁ ଜନା ପଡ଼୍ସି ଯେ ଇ ଯେନ୍ ବର୍ତ୍ତମାନର ସରକାର ଚଲୁଛେ, ଇଟା ଗୁଟେ ଅନ୍ଧବିଶ୍ୱାସୀ ସରକାର ଏ। ଆଉ ଇ ଅନ୍ଧବିଶ୍ୱାସୀ ସରକାର ଇ ଦେଶକେ, ଆଉ ଇ ଦେଶର ଜନତାକେ ମୂର୍ଖ ବନଉଛେ। ଇଟା ସିଧା କଥା ଏ। ଆଉ ଯେନ୍ଟା ମୁଇଁ ଭିଡିଓରେ କହୁଛେଁ, ଇଟା ସେ ତାର୍ ପ୍ରମାଣ ଏ। ସେ ପ୍ରମାଣର ଆଧାରରେ ଇ କଥାଟା ବାହାରୁଛେ, ଇ କଥାଟା ଆସ୍ବା, ତାର୍ କନକ୍ଲୁଜନରେ ଇଟା ହିଁ ଆସୁଛେ ଯେ ଯଦି ସେ ଶାସ୍ତ୍ରନୁ ଆରମ୍ଭ କରିକରି ବର୍ତ୍ତମାନର ସମୟ ପର୍ଯ୍ୟନ୍ତ ମୁଇଁ ହିସାବ କରିକରି ଆପଣଙ୍କୁ ବତାମି ଯେ କଥାଟା କାଏଁ ଯେ ଘଟଲା ଆଉ କେନ୍ତା ଘଟୁଛେ, ବେଲେ ସେ ତାର୍ କନକ୍ଲୁଜନ ପଏଣ୍ଟ ଯେନ୍ଟା ବାହାରବା, ସେଟା ହଉଛେ ବର୍ତ୍ତମାନର ଅନ୍ଧବିଶ୍ୱାସୀ ସରକାର, ଆଉ ଇ ସରକାରର ନୀତି ନିୟମ। ଯଦି ସେ ପଢ଼ା ଲିଖା ଏ, ସେ ଦୁନିଆ ବୁଲୁଛେ, ଦୁନିଆକେ ଦେଖୁଛେ, ଜାନୁଛେ, ହେଲେ ସେ ଇଟା ବି ଜାନବାର୍ କଥା ଯେ ଦୁନିଆଟା କେତେ ଦୂର ଗଲାନ, ଆଉ ଭାରତର ରୁପିଆ ଆଉ ଆମେରିକାର ଡଲାରର ଭିତରେ ପ୍ରଭେଦଟା କେତେ ଆଏ। ଆଉ ବିଶ୍ୱର ସବୁନୁ ଧନୀ ଲୋକମାନେ ଯେନ୍ ଅଛନ୍, ଆଉ ଯେନ୍ ଜ୍ଞାନ ବିଜ୍ଞାନ ଯେତ୍କି ବଢ଼ଲାନ, ସେମାନେ କେତେ ଦୂର ବଢ଼ଲେନ, ତାକର୍ ନଲେଜ୍ କେନ୍ତା ଅଛେ, ତାକର୍ ଦେଶ୍ କେନ୍ତା ଅଛେ, ତାକର୍ ପ୍ରଶାସନ କେନ୍ତା ଅଛେ, ସେମାନକର୍ ଶିକ୍ଷା ବ୍ୟବସ୍ଥା କେନ୍ତା ଅଛେ, ସେଟା ବି ସେ ସରକାର ଭଲ୍ କରି ଦେଖୁଥିବା ଯେତେବେଲେ ବିଦେଶକେ ଯାଉଛେ। ତ ସେ କାମଟା ସେ ଇ ଦେଶେ ନାଇଁ କରି କରି ଇନର୍ ଲୋକମାନଙ୍କୁ ଅନ୍ଧବିଶ୍ୱାସରେ ଘଣ୍ଟି ବଜଉଛେ। ଆଉ ଏନ୍ତା ନିୟୋଗ ପ୍ରଥା, ସ୍ତ୍ରୀ ଶୁଦ୍ଧି ପ୍ରଥା, ସତୀଦାହ ପ୍ରଥା, ଏନ୍ତା ପ୍ରଥାମାନଙ୍କୁ ଇ ଦେଶରେ ଲାଗୁ କରାବାର୍ ଲାଗି ବାଧ୍ୟ କରାଉଛେ ଆଉ ଦେଶକେ ହିନ୍ଦୁ ରାଷ୍ଟ୍ର ବନଉଛନ୍। କେତେ ଦୂର ଠିକ୍ ଆଏ? କିଏ କିଏ ଚାହୁଁଛ ତମର୍ ସ୍ତ୍ରୀମାନଙ୍କୁ ନିୟୋଗ କରାବାର୍ ଲାଗି, ଯାହାର ଯାହାର ଛୁଆ ନାଇଁ ହେବାର୍? ଆଉ କିଏ କିଏ ଚାହୁଁଛ ତମେ ମରିଗଲେ ତମର୍ ସ୍ତ୍ରୀମାନେ ସତୀ ପ୍ରଥାର ପାଲନ କରୁନ୍ତ? କିଏ କିଏ ଚାହୁଁଛ ତମେ ବିହା ହେଲେ ତମର୍ ସ୍ତ୍ରୀମାନଙ୍କୁ ଚଉଠି ମନାବ ବୋଲିକରି, ଆଉ 3 ଦିନ ବାହ୍ମଣର ଘରକେ ଯିବା ସ୍ତ୍ରୀ ଶୁଦ୍ଧି ହେଇ? ଇ ପ୍ରଥା ତମର୍ ଶାସ୍ତ୍ରମାନଙ୍କର ଏ। ଇ ପ୍ରଥା ଇ ହିନ୍ଦୁ ଶାସ୍ତ୍ରର ଏ, ଆଉ ଇଟା ମୁଇଁ ଖୁଲମ୍ ଖୁଲା କହେମି। କାଏଁଥିର୍ ଲାଗି? ଇଟା ଶାସ୍ତ୍ରରେ ଲେଖା ହେଇଛେ। ଆମେ ପଢ଼ୁଛୁଁ, ଖୋଜୁଛୁଁ, ବୁଝୁଛୁଁ। ତମେ ପଢ଼ବାର୍ ନାଇଁ କି ବୁଝବାର୍ ନାଇଁ, ହେଥିର୍ ଲାଗି ତମେ କିଛି ଜାନବାର୍ ଭି ନାଇଁ। ତ ଇଟା ଜଣାବାର୍ଟା ଆଉ ସମାଜକେ ସୁଧରାବାର୍ଟା ଜରୁରୀ ଏ। ଇ ପ୍ରଥାମାନକୁ ବନ୍ଦ କରବାର୍ଟା ଆଉ ଯେନ୍ମାନେ ପ୍ରଥାକେ ଲାଗୁ କରିଛନ୍, ସେମାନକୁ ଅମାନ୍ୟ କରବାର୍ଟା ଆଉ ସେମାନକୁ ସେ ସିଷ୍ଟମରୁ ବାହାର କରବାର୍ଟା ଜରୁରୀ ଏ। ଯେ ସେମାନକର୍ ନିଜର୍ ପର୍ସନାଲ୍ ବ୍ୟକ୍ତିଗତ ଫାଇଦାର୍ ଲାଗି ସେମାନେ ଇସବୁ ବ୍ୟବସ୍ଥା ବନେଇଛନ୍। ଆଉ ସେ ବ୍ୟବସ୍ଥାର୍ ଲାଗି ବୋଲିକରି ଇସବୁ ଘଟଣା ସମାଜରେ ଦେଖବାର୍କେ ପଡୁଛେ। ଜଣେ ନିରୀହ ନାରୀ, ନିରୀହ ମହିଳାମାନଙ୍କୁ ଇସବୁ ଅମାନବୀୟ ଅତ୍ୟାଚାର କରାଯାଉଛେ। ଆଉ ଯେନ୍ମାନଙ୍କୁ ଏବେ ବି ଏତ୍କି କଥା ମୋର୍ ଶୁଣଲା ପରେ ବି ଲାଗୁଛେ ଯେ ହିନ୍ଦୁ ଧର୍ମଟା ଗୁଟେ ବଢ଼ିଆ ଧର୍ମ, ତ ମୁଇଁ ଫେର୍ କହେମି ଯେ କାଏଁଥିର୍ ଲାଗି ଇ ପ୍ରଥାମାନେ ବନ୍ଦ ହେଲା? ଯଦି ଇଟା ଠିକ୍ ଥିଲା, ତ ଇଟାକେ ବନ୍ଦ କାଏଁ ଯେ କରାଗଲା? ମୁସଲମାନ ଶାସକମାନେ ହଉତ୍, ଇଂରେଜମାନେ ହଉତ୍, ଶିଖ ଧର୍ମଗୁରୁମାନେ ହଉତ୍, ମୁଇଁ ସବୁ ଲୋକର୍ କଥା କହେଲି, ସମସ୍ତେ ବିରୋଧ କରିଛନ୍ ଆଉ ସମସ୍ତେ ସେଟାକେ ବନ୍ଦ କରେଇଛନ୍ ତାକର୍ ସମୟରେ। ତାପରେ ଲାଷ୍ଟରେ ଯେନ୍ ରାଜା ରାମମୋହନ ରାୟ ତାକର୍ ନାଁ ନେଉଛନ୍, ସେ ତ ନିଜେ ବ୍ରାହ୍ମଣ ଆନ୍, ସେ ନିଜେ ସେଟାକେ ବନ୍ଦ କରେଇଛନ୍। ତ ଅନ୍ୟ ବ୍ରାହ୍ମଣ, ଅନ୍ଧବିଶ୍ୱାସୀ, ଅନ୍ଧଭକ୍ତ ବ୍ରାହ୍ମଣ ଯେନ୍ମାନେ ଅଛ, ତମେ କେଡ଼େ କେଡ଼େ ଧାର୍ମିକ ଯେ ସେଟା ମୁଇଁ ବୁଝି ନାଇଁ ପାରବାର୍। ଆଉ ବଏଲର୍ ଫାରମ୍ କରଲା ବାହ୍ମଣମାନେ ଅଛ ଯଦି, ମଦ ଦୁକାନ କରଲା ବାହ୍ମଣମାନେ, ବୋଲେ ତମରଟା ଛାଡ଼ି ଦିଅ, ତମେ ତ ବଜାର ମାନକେ ସୁଖା ସୁଖି ବି ଘିନସ, ମୁଇଁ ଦେଖିଛେଁ। ତ ସେମାନକର୍ କଥା ମୁଇଁ ନାଇଁ କହେବାର୍। ଯେନ୍ମାନେ ନୈଷ୍ଠିକ ବ୍ରାହ୍ମଣ, ଜାଙ୍ଗିଡ଼ ବ୍ରାହ୍ମଣ କୁହାଯାଏସି, ସେ ବ୍ରାହ୍ମଣମାନଙ୍କୁ କହୁଛେଁ, ଯେନ୍ମାନେ ଶାସ୍ତ୍ରୀ ହେଇଛନ୍। ଇ ଶାସ୍ତ୍ରୀ ବ୍ରାହ୍ମଣମାନେ ହିଁ ଇ ସବୁ ଲେଖିଛନ୍। ଆଉ ସବୁନୁ ଦୁଃଖର୍ କଥା ତ ଇଟା ଏ ଯେ ଭାଗବତ ଲେଖେ ଗ୍ରନ୍ଥ, ଇ ଗ୍ରନ୍ଥରେ ସେ କଥାଟା ଆସୁଛେ, ଆଉ ସେଟା ଶ୍ରୀକୃଷ୍ଣ ତାଙ୍କର୍ ସ୍ତ୍ରୀ ତାକର୍ ବସୁଦେବଙ୍କର ସ୍ତ୍ରୀ ଇମାନେ ଜୋହର କରୁଛନ୍ ବେଲେ ଇତାରନୁ ଆଉ ଖରାପ୍ କଥା ଇ ହିନ୍ଦୁ ଧର୍ମ ଆଉ ହିନ୍ଦୁ ଶାସ୍ତ୍ରର କାଣା ହେଇପାରେ? ଆଉ ଯଦି ବିଶ୍ୱାସ ନାଇଁ ଲାଗବାର୍, ଇ ବହି ମୋର୍ନ ଅଛେ, ପଢ଼ି ପକାବ। ଇଟା ମୁଇଁ ନାଇଁ ଲେଖି, ଓଡ଼ିଆରେ ଲେଖା ହେଇଛେ ସଫା ସଫା। ଇଟା ପଢ଼ିକରି ବୁଝି ପକାବ, ଆଏ କି ନୁହେଁ ଯେ। ତ ଇ ପ୍ରକାର ଇ ଦେଶରେ ଧର୍ମ ଆଉ ଭଗବାନ କହିକରି ଇ ସମାଜକେ ଆଉ ଭୋଲା ଭାଲା ଜନତାମାନଙ୍କୁ ମୂର୍ଖ ବନେଇକରି ଠକା ଯାଉଛେ। ଇଟା ଯଦି ବୁଝିଯିବ ତ ତମର୍ ମାନକର୍ ଲାଗି ଭଲ୍ ଏ, ଆଉ ଯଦି ନାଇଁ ବୁଝି ପାରଲ ବେଲେ ତମେ ହେଇ ଅବସ୍ଥାରେ ହେନ୍ତା ହିଁ ରହେବ। ଧନ୍ୟବାଦ।